ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର୍ ନମସ୍କାର, ସାନମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେମାନେ ଭଲ୍ ଅଛୁଁ। ଏଇଟା ଆମେ ଏକାଦଶୀ ଦିନ ଯାଇଥିଲୁ ମନ୍ଦିର, ଘରର୍ ପୂଜାପୂଜି ସାରଲୁ ଏକାଦଶୀ ଦିନ। ଆଉ ମୁଇଁ, ସ୍ୱାତି, ଇଏ ଆଉ ରିତକିନା ଯାଇଥିଲୁ। ଚାଲୁନ୍, ମୁଇଁ ସମ୍ବଲପୁରୀ ଶାଢ଼ୀ ଗୁଟେ ନୂଆଟା ଥିଲା, ଏଇଟା ମୋର୍ ମା ଦେଇଥିଲା, ପିନ୍ଧିଥିଲି। ଏଇଟା ଦଶହରା ମାସେ ନାଇଁ ପିନ୍ଧି, ଇନ ରହିଥିଲା ନ ନୂଆଟା ଗୁଟେ ବୋଲେ ମୁଇଁ ଭାବଲି ଆଜି ତ ବଡ଼ ଏକାଦଶୀ ଏ, ଗୁଟେ ନୂଆଟା ପିନ୍ଧସି ବୋଲି ପିନ୍ଧଲି ଏଟା। ଇନ ହରେ କୃଷ୍ଣ ହଉଥିଲା, ବହୁତ ବଢ଼ିଆ ଲାଗୁଥିଲା। ମନ୍ଦିର ଯିବ ନା, ବହୁତ ଶାନ୍ତି ଲାଗ୍ସି, ବହୁତ ଶାନ୍ତି ଲାଗ୍ସି ପୁରା। କାଣା କହେବି ମୁଇଁ ଆଉ। ଇନେ ବୋଧେ ବହୁତଟେ ଆଳତି ହେଇଥିଲା, ହଜାରେ କେତେ ଆଳତି ହେଇଥିଲା ବୋଧେ, ଯେଟା ଆଳତିର ଏଟା ଥିଲା ଏଟା। ଆଉ ଇଆଡ଼େ ଭଗବାନଙ୍କୁ ଆପଣମାନେ ଦର୍ଶନ କରିଦଉନ୍, କାଳିଆ ମହାପ୍ରଭୁ, ବଳଭଦ୍ର, ସୁଭଦ୍ରାଙ୍କୁ ଆପଣମାନେ ବି ଦର୍ଶନ କରୁନ୍। ଆଉ ତାରପରେ ଏଇଟା ଆମେମାନେ ଏଇନ ଦୀପ ଦୁପି ଭୋଗ ରାଗ ସବୁ କଲୁ, ଆଉ ଫେର୍ ଏଇନ ବାହାରିକିରି ଆଇଲୁ କହୁନ୍ ତ। ଆଉ ଘରକେ ଆଇଲୁ, ଘରେ ଫେର୍ ଭୋଗ ଭୁଗା ଲାଗି ସବୁ ରେଡ଼ି କରାହେଇଥିଲା। ମୁଗ୍ ସିଝା କରିଥିଲା, କୁନ୍ଦା ଦେଇକିରି ମୁଗ୍ ସିଝା କରସନ୍ ନା ଭୋଗ, ମୁଇଁ ହେଟା ଧରିକିରି ବି ଆଇଥିଲି। ଆଉ ଯେନ୍ଟା ଭୋଗ ବନେଇଥିଲି ସବୁ। ଆଉ ତାପରେ ବାହାରିକିରି ହେଟା ମନ୍ଦିରେ ଏନ୍ତା ଦୀପ ସଭେ ଜାଳୁଥିଲେ। ସବୁ ମନ୍ଦିର ଯିମା, ହରେ କୃଷ୍ଣ ଆଡ଼େ ବି ଚାଲୁନ୍, ଆପଣଙ୍କୁ ମୁଇଁ ଦେଖଉଛେଁ। ହରେ କୃଷ୍ଣ ଆଡ଼େ ବି ଯିମା, ଆଉ କେନ୍ କେନ୍କେ ଯିମା, କାଣା ସବୁ ମୁଇଁ ଦେଖାବି। ଆଉ ଇଟା ହେଇଥିଲା ଆଜି ଏକାଦଶୀର ବ୍ଲଗ୍। ତାପରେ ରାତିରେ ମୁଇଁ କେନ୍କେ ଯାଇଛେଁ, କାଣା ହେଇଛେ, ହେଟା ବି ମୁଇଁ ଦେଖାବି। ଚାଲୁନ୍, ଇଟା ଏଇନେ ତ ହରେ କୃଷ୍ଣ ଦର୍ଶନ କଲା, ସବୁ କର୍ମା। ଆଉ ତାପରେ ଯିମା ଏବେ ଇନକେ। ବହୁତ ସୁନ୍ଦର ଗାଉଥିଲେ, ବହୁତ ବଢ଼ିଆ ଲାଗୁଥିଲା। ଏଇଟା ଆଜି ନାମ ଛାଡ଼ିଦେବେ ନ, ସରି ଆଇଲାନ, ଏଇଟା 3 ଦିନ ହେଲାନ। ନାଇଁ, ନାଇଁ, ଏଇଟା ନାମ ଷ୍ଟାର୍ଟ ହେଲା, ସରି, ଭୁଲ କହୁଛେ, ଏକାଦଶୀ ଦିନ ଷ୍ଟାର୍ଟ ହେଲା, ଏଇଟା ପୁନି ଦିନ ଛାଡ଼ବେ। ପୁନି ଦିନ ଫେର୍ ଦର୍ଶନ କରି ଆସିଛନ୍ ନା, ମୁଇଁ ହେଦିନ ଭାବି ଦଉଛେଁ। ପୁନି ଦିନ ବି ମୁଇଁ ଦେଖାବି। ହେନ ଟିକେ ବସଲି ମୁଇଁ, ମତେ ଭଲ୍ ଲାଗଲା। ହେନ ଟିକେ ବସଲି ଆଉ ତାପରେ ହେନୁ ଫେର୍ ବାହାରିକିରି ଆଇଲୁ ଆମେ। ଆଉ ସେନେ ବି ମୁଇଁ ଟିକେ କରିଦେଇଛେଁ, ଆପଣ ବି ହରେ କୃଷ୍ଣ ଦେଖୁନ୍। ଆଉ ମତେ ନା ବହୁତ ଭଲ୍ ଲାଗ୍ସି ହରେ କୃଷ୍ଣ ଜପ କରବାର୍ ଲାଗି, ଇଏ କରବାର୍ ଲାଗି। ମୁଇଁ କରସି ବି ଘରେ ଏକାଦଶୀ, ମାନେ ଘରେ ଯେନ୍ ସକାଳୁ ସକାଳୁ ଉଠିକିରି ମୋର୍ ପୂଜା ପାଠ ଷ୍ଟାର୍ଟ ହେଇଯିସି। କାର୍ତ୍ତିକ ମାସ ଯାକ ସକାଳୁ ଗାଧସି। ଏବେ ଲେକିନ୍ ଗାଧି ନାଇଁ ପାରବାର୍, କାଏଁ ଯେ କି ଥଣ୍ଡା ଜର୍ ଧରିଦେଲା ନା। ଏଟା ମା ଲକ୍ଷ୍ମୀଙ୍କର ମନ୍ଦିର ଫେର୍ ପଳେଇ ଆସ୍ଲୁ ଦର୍ଶନ କରବାର୍ ଲାଗି ମାଙ୍କୁ। ତାପରେ ଗଣେଶ ମନ୍ଦିର ଯିମା, ଫେର୍ ହରେ କୃଷ୍ଣ ଦର୍ଶନ କରିକିରି ଫେର୍ ଆମେ ବାହାରମା। ଏନ୍ତା ହି ଦିନଟା ଗଲା କହନ୍ ତ। ଆଉ ସ୍ୱାତି ବି ନୂଆ ଶାଢ଼ୀ ଗୁଟେ ପିନ୍ଧିଛେ, ଦଶହରା ମାସେ ଏଥର କିଣିଥିଲା ହେଟା। ଆଉ ସେ ବି ସଭେ ମିଶିକିରି ଇଟା ଗଲୁ, ଆଉ ସେନେ ବି ଫୁଲ ଭୋଗ ରାଗ ଯେନେ ଯେନ୍ତା ଦେବାର୍ କଥା ଦେଇକିନା ସେନେ ଫେର୍ ଆମେ ବାହାରିକିରି ଆସ୍ଲୁ। ଆଉ କିଏ କିଏ ବଡ଼ ଏକାଦଶୀ କରସ, ମତେ ଜଣାବ କମେଣ୍ଟରେ। ଆଉ ମୋର୍ ଦିହ ମଝି ମଝିରେ ଏନ୍ତା ଟିକେ ଇଏ ହଉଛେ ବୋଲି ମୁଇଁ ବି ମେଡ଼ିସିନ୍ ପତର୍ ମୋର୍ ମଝି ମଝିରେ ଚାଲୁଛେ। ଜର୍ ତ ଏନ୍ତା ଲାଗିଥିସି ନ ଏନ୍ତା। ତାପରେ ମା ପୁଅକେ ଦେଖୁନ୍, ଫଟୋ ଉଠା ମୋବାଇଲ୍ରେ ଉଠେଇଦେଲି। ତାପରେ ମୁଇଁ ପହଞ୍ଚି ଗଲି ଏଇଟା ଆଦର୍ଶ ନାନୀ ଘରକେ ଟିକେ। ସତ୍ୟନାରାୟଣ ପୂଜା ସେମାନେ ଏକାଦଶୀ କରିଥିଲେ, ପୂଜା କରିଥିଲେ କହୁନ୍ ତ। ମୁଇଁ ମେନ୍ କରି ଯାଇଥିଲି ତାଙ୍କର୍ ଘରକେ, କୀର୍ତ୍ତନ କଲେ ତ ହେଥିର୍ ଲାଗି ଟିକେ ବେଲ୍ ଗଲି, ଅଧା ଘଣ୍ଟା ଘଣ୍ଟେ, ତାପରେ ମୁଇଁ ପଳେଇ ଆସ୍ଲି। ଟିକେ ବାକି ରହେଲି ଆଉ କାଏଁ ଯେ କି ଘରେ କେହି ବି ନାଇଁ ଥାଇ, କୁନ୍ କୁନ୍ ଘରେ ସମ୍ବଲପୁର ଯାଇଥିଲେ ସେଦିନ, ନାଇଁ ଥାଇ ଘରେ। ତାପରେ ନାନୀଟା କୀର୍ତ୍ତନ ଦଲକେ ଡାକିଥିଲେ, ହେଲେ ସମସ୍ତେ ଆଇଥିଲେ, ତାଙ୍କୁ ଏନ୍ତା ଫୁଲ ଫୁଲା ଝିଟିକିନା ଯେନ୍ତା କାଣା କରସନ୍ ସବୁ କରିକିନା ତାପରେ ଭିତରକେ ଗଲେ ହେଟା। ଆଉ ଭଲ୍ ଲାଗଲା କୀର୍ତ୍ତନ। ସ୍ୱାତି ପଛେକେ ଆଇଲା, ଆଇବି ନାଇଁ ଆଇବି ବୋଲି ସେ ବହୁତ ଡେରିକେ ଆଇଲା। ଠିକ୍ କୀର୍ତ୍ତନ ବାଲେ ଆଇଲେ, କୀର୍ତ୍ତନ କରବାର୍ ଲାଗି ସେତ୍କି Hello, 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 hello. ଆଉ ଆର ଦିନ ସକାଲୁ ଇଟା ମୁଇଁ ଫେର୍ ଷ୍ଟାର୍ଟ ହେଇଗଲା ମୋର୍ ପୂଜାପୂଜି। ଆଉ ହେଦିନ ବୋଧେ କାଁ ଗୁଟେ ଥିଲା, ଦୁଇ ଦିନ କାଁ ଝୁଣ୍ଟି ଝୁଣ୍ଟା କାଟିକିରି ସକାଳୁ ମୁଇଁ ପଳେଇ ଆସ୍ଲି କହୁନ୍ ତ ସେନୁ। ଆଉ ରାତିରେ କୀର୍ତ୍ତନ ଟିକେ ଟିକେ ହଉଥିଲା, ଆଉ ପୁପୁ ଏଟା ବସି ପଡ଼ଲା ତାର୍ ସିଆଡ଼େ ଝୁଣ୍ଟି ଦେବାର୍ ଲାଗି, ମୁଇଁ ଇଆଡ଼େ। ଦୁଇ ଆଡ଼େ କଲା ବେଲେ ତାକେ ଘିଚା ପଡ଼୍ସି ନା, ହେଥିର୍ ଲାଗି ଭାଇ କରି ଲାଗ୍ସି ଟିକେ। ହଁ, ଚାଲୁନ୍, କେନ୍ତା କାଣା କଲା ହେଟା ବି ମୁଇଁ ଆପଣଙ୍କୁ ଦେଖାବି। ଆଉ ଯେତେ ଅନ୍ଧାରୁ ଉଠ, ଫେର୍ ବି ପୁରା 5 ବାଜଲେ, 5, 5:30 ବଜେ ତ ଉଜଲ୍ ହେଇଯାଉଛେ। ଆଉ ମଝିରେ ତ ବର୍ଷା ବର୍ଷି ହଉଥିଲା ଯେ ଥଣ୍ଡା ଥଣ୍ଡା ବି ଲାଗୁଥିଲା, ଏବେ ନାଇଁ ହେବାର୍, ମଝିରେ ଲାଗୁଥିଲା ହେନ୍ତା। ଆଉ ସତିଆଟା ଡେରିକେ ଗଲା, ସତିଆ ଲାଗେ ଏକା ସାଙ୍ଗେ ଫେର୍ ପଳେଇ ଆସ୍ଲୁ ମିଶିକିନା। ଏ ତାଙ୍କର୍ ବି ଦିହି ଭଲ୍ ନାଇଁ ଥାଇ, ଆଉ ଯାଇ ନାଇଁ ପାରଲେ ନ ବୋଲେ ଠିକ୍ ଜିତୁ ଘରେ ଆଇଥିଲେ ବୋଲେ ଆନି ଗଲେ ଆମକୁ ହେଟା ଗାଡ଼ିଥି ପଳେଇ ଆସ୍ଲୁ କହୁନ୍ ତ। ଆଉ କାଣା କାଣା ଝୁଣ୍ଟି କାଟ୍ସନ୍, ମୁଇଁ ଯେନ୍ତା ଜାନ୍ସି ହେନ୍ତା କାଟ୍ସି। ଆଉ ଏଟା ଦେଖୁନ୍, ଶିବ ଭଗବାନ୍ ଗୋଟେ ବନେଇଛେ ଏଟା, ସୁନ୍ଦର୍ ଲାଗୁଛେ ନା? ଠିକ୍ ଅଛେ, ନେକ୍ସଟ ବ୍ଲଗ୍କେ ଅପେକ୍ଷା କରିଥିବେ। ଭଲ୍ ଲାଗଲେ ଲାଇକ୍ କରବାରଟା ନାଇଁ ଭୁଲବେ। ରହୁଛେଁ।